ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ତ ଏଟା ହେଇଥିଲା ସକାଳ ଟାଇମ୍, ଆଉ ସକାଳ ଟାଇମ୍ ବେଲେ 5:30 ହେଇଥିଲା, ଅନ୍ଧାର ଥିଲା ତେଲ୍। ଆଉ ଝରକା ଆଡ଼ୁ ମୁଇଁ ଦେଖଉଛେଁ, ଦେଖୁନ୍, ପୁରା ଅନ୍ଧାର ଥିଲା ଏ ଟାଇମ୍ରେ। ଆଉ 5:30 ବି ନାଇଁ ହେଇଥି, ଇଟା 5 ବାଜିଥିଲା। କାଁ ହେଲା ଯେ କି ବେଲେ 5:30ରେ ଟିକେ ଉଜଲ ହେଇଯାଉଛି। ତ ମୁଇଁ ଇନେ ଇଟା ଟିଫିନ୍ କରବାର୍ ଲାଗି ରେଡ଼ି ହେଇଥିଲି ଇନ, ଆଉ ତାର୍ ସାଙ୍ଗେ ଇଆଡ଼େ କରୁଛେଁ ଚା ଟିକେ। ତ ଚା ଟିକେ ପିଇକିରି କାମ୍ ଯଦି କରବେ ଭଲ୍ ଲାଗ୍ସି। ତ ଏନେ ପହେଲା ଚା ଟିକେ ବସାସି, ଆଉ ଇଆଡ଼େ ଚାଲିଛେ ବାକିଟା। ତ ରାତିରୁ ଏକା ମୁଇଁ ଚଣା ବତୁରେଇ ଦେଇଥିଲି, ତ ଏନେ ଚଣା ଆଲୁ ଇଟା ସିଝେଇ ଦେଇଛେଁ। ଆଉ ଫ୍ରେଣ୍ଡସ୍, ଦିନେ ଦିନେ ଚଣା ଆଲୁ ତରକାରୀ ବି ଭଲ୍ ଲାଗ୍ସି ଇଡଲି ସାଙ୍ଗେ, ଆଉ ଚଟନି ବି ଭଲ୍ ଲାଗ୍ସି। ତ ଆଜି ମୁଇଁ ଚଣା ଆଲୁ ତରକାରୀ ଏକା କରୁଛେଁ। ଆଉ ଅଦା ଟିକେ, ଗୋଟମରିଚ ଟିକେ ଦେଇକିରି ଏନେ ମୋର୍ ଚା ଟା ମୁଇଁ ବନଉଛେଁ। ଆଉ ସବୁଦିନର୍ ବାଗି ଚା ଟିକେ ପିଇମି ବଏଲେ ଯେ ମତେ କାମ୍ କରବାର୍ ଲାଗି ତେହେରୁ ଇଚ୍ଛା ଲାଗ୍ସି। ଆଉ ଏନେ ଦେଖୁନ୍ ଇଟା, ଆଉ ପୁରୁଣା ଇଡଲି ଷ୍ଟାଣ୍ଡ ମୋର୍ ପୁରା ଖରାପ୍ ହେଇଯାଇଥିଲା ନ, ତ ଇଟା ନୂଆଟା ଗୁଟେ ଆନିଛେଁ। ଆଉ ମତେ ଏନ୍ତା ଲାଗଲା ଯେ ଏନ୍ତାଟା ବେଶୀ ଭଲ୍ ଏ, ଆରଟା ଯେନ୍ ସିଟି ମାରସି ପ୍ରେସର ବାଗିର୍, ହେଟା ଟିକେ ହାଲକା ରହୁଛେ, ଆଉ ଇଟା ପୁରା ଷ୍ଟ୍ରଙ୍ଗ ଅଛେ। ତ ମୁଇଁ ଏନ୍ତାଟା ଗୁଟେ ଧରି ଆସ୍ଲି। ତ ଏନେ ଦେଖୁନ୍, ଚା ରେଡ଼ି ହେଇଗଲାନ, ଆଉ ମୋର୍ ହଜବେଣ୍ଡ ବି ଉଠି ପଡ଼ଲେନ, ତ ତାଙ୍କର୍ ଲାଗି ଗୁଟେ କପ୍ ଆଉ ମୋର୍ ଲାଗି ଗୁଟେ କପ୍। ଆଉ ଏନେ ଇଟା ଦେଖୁନ୍, ତେଲ ଟିକେ ଟିକେ ଦେଇ ଦେଇଛେଁ, ଆଉ ଇହାଦେ ଇଡଲିର ବ୍ୟାଟର ଟିକେ ଦେଇକିରି ବସେଇଦେମି। ଆଉ ବେଶୀ ଟାଇମ୍ ତ ନାଇଁ ଲାଗେ, 10 ମିନିଟ୍ ଭିତରେ ଏକା ଇଡଲି ରେଡ଼ି ହେଇଯାଉଛେ ନ। ତ ଏନେ ମୁଇଁ ଇଟା ବସେଇଦେଲି, ଆଉ ଚଣା ଆଲୁ ସାଇଡ଼୍ ସିଝିକିରି ରେଡ଼ି ହେଇଗଲାନ। ତ ଇଆଡ଼େ ଇଟା ତରକାରୀ ଟିକେ କରିଦଉଛେଁ। ପୁରା ସାଦା ଚଣା ଆଲୁ ତରକାରୀକେ ଯଦି ଯେତ୍କି ସାଦା କଲେ ହେତ୍କି ଭଲ୍ ଲାଗ୍ସି। ଆଉ ଆମର୍ ସୋମି କରସି, ତ ସେଟା ତାର୍ ଦାଦାର୍ ବହୁତ ପସନ୍ଦ, ତ ହେଥିର୍ ଲାଗି ଯେବେ କଲେ ବି ସୋମି ବାଗି କରବାର୍ ଲାଗି ହିଁ କହେସନ୍। ଆଉ ଏନେ ଦେଖୁନ୍, ଇଟା ହେଇଗଲେନ ରେଡ଼ି ଯିବାର୍ ଲାଗି ସ୍କୁଲ। ତ ଏକ୍ଜାମ୍ ଚାଲିଥିଲା, ତ ସକାଲ ସ୍କୁଲ ଥିଲା। ଆଉ ଏନେ ମୋର୍ ଦେଖୁନ୍, ଇଟା ଗଧା ଗୁଧି ସବୁ ସରିଥିଲାନ, ପରୀ ଗଲାନ ଆଗରୁ, ଆଉ ରିଉର ତ ଲେଟ୍ରେ ଏକା ସ୍କୁଲ। ତ ଫ୍ରେଣ୍ଡସ୍, ଚାଲୁନ୍ ଦେଖମା ତାର୍ ସାଙ୍ଗେ କାଣା କାଣା ଯେ। ଆଉ ଇଟା ମୁଇଁ ସର୍ଟସରେ ଦେଇଥିଲି, ଇଟା ମୁଇଁ ବନେଇଥିଲି କନିକା। ତ ବହୁତ ବଢ଼ିଆ ଲାଗୁଥିଲା ପୁରା, ଖାଲି ଟିକେ ନ ଏତା ରହିଗଲା, ମୁଇଁ ଏଥିରେ ଦାଲଚିନି ନାଇଁ ପକେଇନ, ଆଉ ଭୁଲିଗଲି ପକାବାର୍ ଲାଗି ପ୍ରକୃତରେ। ଆଉ ଖିଚଡ଼ି କରିଥିଲି, ଆଉ କନିକା, ଆଉ ତାର୍ ସାଙ୍ଗେ ଦେଖୁନ୍ ଇଟା ରାଇତା କରିଥିଲି କାକୁଡ଼ି ପକେଇକିରି, ଆଉ ଚିପ୍ସ ଟିକେ। ତ ରାଇତା କମ୍ ବନେଇଥିଲି, କାଁ କରିକି ବେଲେ ମାଇଁ କରୁଥିଲେ ଦହି ନଡ଼ିଆ, ମତେ ବହୁତ ବଢ଼ିଆ ଲାଗ୍ସି, ତ ମାଇଁ କହିଥିଲେ ଦହି ନଡ଼ିଆ ନେବ ବୋଲିକିରି ମୁଇଁ ହେଥିଲାଗି କମ୍ କରିଥିଲି। ତ ଫ୍ରେଣ୍ଡସ୍, ଯେନ୍ତେ କରି ବନଉନ୍, ଯେତେ ଯାହା କରି ବି ବନଉନ୍, ଭୋଗ ଠାନୁ କମ୍ ଲାଗ୍ସି। ଆଉ ଭୋଗ ଯଦି ଲଗେଇଦେବେ, ସେ ଜିନିଷଟା ବହୁତ ଅଲଗା ଲାଗ୍ସି, ଅଲଗା ଲାଗ୍ସି ପୁରା। ଆଉ ମତେ ତ ହେନ୍ତା ଲାଗ୍ସି, ଆପଣମାନଙ୍କୁ କେନ୍ତା ଲାଗ୍ସି କମେଣ୍ଟରେ କହେବେ। ତ ଏଇଟା ମୁଇଁ ମାଇଁ ନିକେ ଆନିଦେଇଥିଲି କନିକା ଟିକେ। ତ ଏନେ ମାଇଁ ଏଇଟା କରୁଛନ୍ ଦହି ନଡ଼ିଆ ଚଟନି। ଆଉ ତାଙ୍କର୍ ଦହି ନଡ଼ିଆ ମତେ ବହୁତ ବଢ଼ିଆ ଲାଗ୍ସି ପୁରା। ତ ଯେବେ ବି ମାଇଁ କରସନ୍, ନିହାତି ଏକା ଦେସନ୍। ତ ଏଇଟା ମାଇଁର୍ ମୋର୍ ଶାଢ଼ୀର କଲର୍ଟା ଆଜି ସେମ୍ ହେଇଯାଇଛେ, ତ ଏନେ ଏଇଟା କଥା ହଉଥିଲୁ। ତ ଭଲ୍ ଲାଗ୍ସି ଫ୍ରେଣ୍ଡସ୍, ପାଖେ ଏନ୍ତିକି ଥିବେ, ମିଶିକି ଥିବେ, ଯା ଆସ୍ କରୁଥିବେ, ତ ବହୁତ ଭଲ୍ ଲାଗ୍ସି, ଟାଇମ୍ ପାସ୍ ହେଇଯାଏସି। ଆଉ ସୁବିଧା ଅସୁବିଧା ବି ବହୁତ ହେଲ୍ପ ମିଲ୍ସି। ତ ଏନେ ଦେଖୁନ୍, ଏଇଟା ଦହି ନଡ଼ିଆ ଚଟନି ନିଜେ କରବେ, ଯାହା କଲେ ବି ଅଲଗା ଲାଗ୍ସି, ଆଉ କିଏ ଗୁଟେ ଦେବା ବେଲେ ବେଶୀ ଭଲ୍ ଲାଗ୍ସି ଖାଇବାର୍ ଜିନିଷଟା। ଆଉ ଇଟା ଥିଲା ସନ୍ଧ୍ୟା ଟାଇମ୍, ତ ପରୀ ବହୁତ ଦିନୁ ତାର୍ ଇଚ୍ଛା ଥିଲା ମନ୍ଦିର୍ ଯିବା। ତ ଆଜି ଏଇଟା ଟାଇମ୍ ହେଲା ବେଲେ ଟ୍ୟୁସନ୍ ଛୁଟି ଥିଲା, ଟ୍ୟୁସନ୍ ପଢ଼ା ଥିଲେ ଟ୍ୟୁସନ୍ ଯଦି ଛୁଟି ନାଇଁ ଥିବା ତ ଯାଇ ନାଇଁ ହୁଏ। ତ ଏଇଟା ଆମେ ଦୁଇ ମା ଝି ଆସିଛୁଁ ମନ୍ଦିର୍ ଟିକେ। ଏଟା ସୁନ୍ଦର ଦିଶଛନ୍ ଦେଖୁନ୍। ଆଉ ଏନେ ଚାଲଲା ଆମର୍ ମା ଝିର୍ ଫଟୋ ଟିକେ। ତ ବହୁତ କମ୍ ଇଚ୍ଛା କରସି ମନ୍ଦିର୍ ଯିବାର୍ ଲାଗି, ତ ଆଜି ତାର୍ ଆଡ଼ୁ ଏକା କହେଲା ଯିମା ବୋଲିକିରି। ତ ଏନେ ଟିକେ ପରିକ୍ରମା କରିକିରି ଆମେ ଫେର୍ ପଲେଇ ଆସିଥିଲୁ ଘରକେ। ଆଉ ଏଇଟା ନେକ୍ସଟ ଦିନର ଭିଡ଼ିଓ ଥିଲା। ତ ଏନେ ଏଇଟା ଆନିଛନ୍ ଖଡ଼ା। ଆଉ ଏ ବର୍ଷ ଏଇଟା ପହେଲା ଖଡ଼ା ଆନିଥିଲେ। ଆଉ ମୋର୍ ଭିଡ଼ିଓ ପୋଷ୍ଟ କରବାରଟା ଲେଟ୍ ହେଇଯାଇଛେ, ଏଇଟା ଆଗର୍ ଭିଡ଼ିଓ ଏକା ଥିଲା। ତ ମୋର୍ ଭାଉଜ ଆସିଥିଲେ ବାବୁ ସାଙ୍ଗେ, ଆଉ ଦାଦା ବି ଆସିଥିଲା, ତ ଘରକେ ନାଇଁ ଆସିନ ସେ। ତ ଏନେ ଦେଖୁନ୍, ଏଇଟା ସାଙ୍ଗେ ସାଙ୍ଗେ ପଲାଲେ ହରବରରେ ଏକା, ଲେଟ୍ ହେଇଯାଇଥିଲା ନ। ତାକର୍ ମା ଘରକେ ଯାଇଥିଲେ, ତ ସେନୁ ଆନି ଦେଇଥିଲେ ବଚ୍ଚା ପାର୍ଟି ଲାଗି ଖାନା ପିନା, ତ ସେଥିର୍ଲାଗି ଅଟକିଥିଲେ। ଆଉ ଇଟା ଦେଖୁନ୍, ମୁଇଁ ସନ୍ଧ୍ୟାରେ ଆସିଥିଲି ଇଟା ନାନୀ ଘରକେ, ତ ମୋର୍ ବେଟା ଇଟା ମତେ ଖୁଏଇ ଦଉଥିଲେ ଆଳୁ ପରଟା। ଆଉ ନାଇଁ ବୋଇଲି ଯେ ଇଟା ବାଧ୍ୟ କଲେ ବୋଇଲେ ଇଟା ଚାନ୍ସ ନାଇଁ ମିଲେ ଏନ୍ତା। ଏତ୍କି ସଉକିରେ ଖୁଅଉଛନ୍ ବୋଇଲି ଫେର୍ ଇଟା ଖାଉଥିଲୁ ନାନୀ ଆଉ ମୁଇଁ। ଆଉ ସନ୍ଧ୍ୟା ଟାଇମ୍ଟା ଏନ୍ତା ଟାଇମ୍ ପାସ୍ ହେଇଯାଏସି। ତ ଫ୍ରେଣ୍ଡସ୍, ଇଟା 2 ଦିନର୍ ଭିଡ଼ିଓ ଥିଲା। ଇଆଡ଼େ ଦେଖୁନ୍, ଇଟା ମହାରାଜକେ ସିଆଡ଼େ ଦେଖି ଦେଖିକିରି, କ୍ରିକେଟ୍ ଚାଲିଥିଲା ବୋଧେ ଇଟା, ସେ ସିଆଡ଼େ ଖାଉଛନ୍ ଆଉ ଇଆଡ଼େ ନାନୀ ଆଉ ମୁଇଁ ଇଟା ଖାଉଥିଲୁ। ତ ଫ୍ରେଣ୍ଡସ୍, ଆଉ ଇଟା ସକାଳୁ ଆମେ ନାନୀ ଆଉ ମୁଇଁ ଇଟା ପକେଇଥିଲୁ ଲିଆ ବଡ଼ି, ତ ଇଟା ତାର୍ ଭିଡ଼ିଓ ଟିକେ ଥିଲା। ତ ପହେଲା ଲିଆକେ ଆମେ ଟିକେ ଧୋଇ ଦେଇଥିଲୁ, ନାହେଲେ ବହୁତ ବାଲିଆ ଲାଗ୍ସି ପୁରା। ଆଉ ଏନ୍ତା ଟିକେ ଧୁଇ ଦେବେ ବେଲେ ବାଲି ତଲେ ପଡ଼ି ଯାଏସି। ଆଉ ଏଟା କଖାରୁ ପାଣିରେ ଏଟା, ଆଉ ଏଟା ମା ପଠେଇ ଦେଇଥିଲେ, ମଣ୍ଡଳର ମା, ତ କଖାରୁ ପାଣିଥିରେ ଏଇଟା ପକଉଛୁଁ। ଆଉ ଚୁଡ଼ି ଗୁଟେ ଭିତରେ ଏଇଟା ଦେଇକିରି ତ ପୁରା ସବୁ ସମାନ ସାଇଜ୍ ହେସି। ଆଉ ଇ ବର୍ଷ ଆମର୍ ବଡ଼ି ପକା ଟିକେ ଲେଟ୍ ହେଇଗଲା, ଟିକେ ନାଇଁ, ବହୁତ ଲେଟ୍ ହେଇଗଲା, ଖରା ହେଇଯାଇଥିଲା ନ, ନାହେଲେ ଆଗରୁ ଏକା ପକେଇ ଦେସୁଁ। ଆଉ ଭଜା ବଡ଼ି, କଖାରୁ ବଡ଼ି ଇଟା ତ ନାଇଁ ପକେଇ ଜାନୁ, ଟିକେ ହେତ୍କି ଫେନା ଫୁନି ନାଇଁ ହୁଏ, ତ ଆମେ ଲିଆ ବଡ଼ିଟା ଏକା ପକାସୁଁ। ତ ଏନେ ଦୁଇ ଜଣଙ୍କର ଚାଲିଛେ ଆମର୍ ଇଟା ବଡ଼ି ପକାପକି, କଥାବାର୍ତ୍ତା ହେଇ ହେଇ କରି। ଦେଖୁନ୍, ସବୁ ପୁରା ଗୁଟେ ସାଇଜ୍ ହଉଛେ ଆଉ ବଢ଼ିଆ ହେଇଛେ ବି ପୁରା। ଏଇଟା ପକେଇ ପୁକା ସାରିଲା ପରେ ଦେଖୁନ୍, ଏଇଟା ଦୁଇଟା ଥି, ଗୁଟେ ତୁଲା ଟାଇଟ୍ ବାଗିର୍ ଆଉ ଗୁଟେ ଏଇଟା ଜାଲି ବାଗିର୍ଟା, ଦୁଇଥିରେ ପକେଇଥିଲୁ। ଏକଲା ପକାବେ ବେଲେ ଟିକେ ବୋର୍ ଲାଗ୍ସି, ଦୁଇ ଜଣ ହେଇକିରି ପକାବେ, କଥା ଟିକେ ଟିକେ ହଉଥିବେ ବେଲେ ଭଲ୍ ଲାଗ୍ସି। ତ ଫ୍ରେଣ୍ଡସ୍, ଆଉ ଲିଆ ବଡ଼ି ଆପଣମାନେ କେନ୍ତି କରି ପକାସନ୍, କାଣା କହେବେ କମେଣ୍ଟରେ। ଆଉ ଇ ବଡ଼ି ପକାବାଟା ବି ଗୁଟେ ସପ୍ତାହ ଉପରେ ହେଇଗଲାନ। ଏଇଟା ବି ବହୁତ ପୁରୁଣା ଥିଲା ଇ ଭିଡ଼ିଓ ବନାବାରଟା, ବାକି ମୋର୍ ପୋଷ୍ଟ କରବାରଟା ଲେଟ୍ ହେଇଯାଇଥିଲା, ଲେଟ୍ ହେଇଯାଉଛି ବି, ଇହାଦେ ବି ନାଇଁ କରିହେବାର୍ ପୋଷ୍ଟ। ତ ଦେଖୁନ୍ ଫ୍ରେଣ୍ଡସ୍, ଏଇଟା ଥିଲା ଆମର୍ ଲିଆ ବଡ଼ି ଇ ବର୍ଷର। ଆଉ ସବୁ ଦେଖୁନ୍ ଗୋଟେ ସାଇଜ୍ ହେଇଛେ ପୁରା, ଆଉ ଯେନ୍ଟା ରହିଗଲା ବି ସେଟା ଛୋଟ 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 କରି ମଝିରେ ଆମେ ଦେଇ ଦେଇଥିଲୁ। ମୁଇଁ ଟିକେ ପାଖୁ ଦେଖଉଛେଁ, ଦେଖୁନ୍ କେତେ ସୁନ୍ଦର ଦିଶୁଛେ ପୁରା ଯେ। ଆଉ ଏଥିରେ ଆମେ ଶାଗୁ ନାଇଁ ଦଉଁ କି ବିରି ନାଇଁ ଦଉଁ, ଖାଲି ଲିଆକେ ଏକା। ଆଉ ପୁରା ଗୁଟା ଗୁଟା ହେଇକିରି ଖୁଲିଛେ ବି ଦେଖୁନ୍। ଆଉ ଫୁଲିଛେ ବି ବଢ଼ିଆ ପୁରା ସବୁ ଲିଆ ବଡ଼ି, ନାଇଁ ଭାଙ୍ଗି ଦେଖୁନ୍ କେନ୍ସିଟା, ସବୁ ପୁରା ଗୁଟା ଗୁଟା ହେଇକିରି ଖୁଲିଛେ। ତ ଏଇଟା ପକାବାରଟା ନାନୀ ଆମେ ପକେଇଦେଲୁ, ବାକି ଖୁଲା ଖୁଲି ସବୁ ଏଇଟା ମା କରିଛନ୍ ନ। ଆଉ ଭଜା ବଡ଼ି, କଖାରୁ ବଡ଼ି, ଲିଆ ବଡ଼ି ଭିତରେ ମତେ ଲିଆ ବଡ଼ିଟା ବହୁତ ବଢ଼ିଆ ଲାଗ୍ସି। ଆପଣମାନଙ୍କର କେନ୍ କେନ୍ ବଡ଼ି ପସନ୍ଦ କହେବେ। ତ ଚାଲୁନ୍ ଛାନିକରି ଦେଖମା କେନ୍ତା ହଉଛି ଯେ। ଦେଖୁନ୍, ପୁରା ବଢ଼ିଆ ସେ ଫୁଲୁଛେ ଆଉ ଟେଷ୍ଟି ବି ଲାଗୁଥିଲା। ତ ଫ୍ରେଣ୍ଡସ୍, ଏତ୍କି ଏକା ଥିଲା ଆଜିର ବ୍ଲଗ୍ରେ। ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ। ତ ହେତ୍କି ବେଲ୍ ତକ୍ ଭିଡ଼ିଓ ଦେଖୁନ୍, ଯଦି ଭଲ୍ ଲାଗୁଛେ ଲାଇକ୍ଟେ କରୁନ୍, କମେଣ୍ଟ କରୁନ୍, କମେଣ୍ଟ ପଢ଼ଲେ ଭଲ୍ ଲାଗ୍ସି। ଆଉ ସରି ଫ୍ରେଣ୍ଡସ୍, ଡିସକଣ୍ଟିନ୍ୟୁ ହେଇଯାଉଛେ ବ୍ଲଗ୍ ଦେବାଟା, ମୋର୍ ଲେଟ୍ ହେଇଯାଉଛେ। ତ ପ୍ରାୟ ଚେଷ୍ଟା କରୁଛେଁ, କର୍ମି ବି ରେଗୁଲାର ଦେବାର୍ ଲାଗି ଏକା। ତ ରହେଲି, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ। Bye friends.